Good morning friends, welcome back to my channel Rubia Sambalpuri Vlog. ତ ଫ୍ରେଣ୍ଡ, ଇଟା ମୁଇଁ ବନଉଥିଲି ବ୍ରେଡ଼ର ପକଡ଼ି। ଆକ୍ଚୁଆଲି ବହୁତ ଦିନୁ ନାଇଁ ଖାଇଥିଲି ବ୍ରେଡ଼ ପକଡ଼ି, ତ ସେଥିଲାଗି ମା କହିଲେ, ବାପା କାଲି ବ୍ରେଡ଼ଟେ ଆନିଥିଲେ ବଡ଼ଟା, ତ ସେଟା କହିଲେ କି ମା, ପକଡ଼ି କଲା ମା, କାଲକେ କରବୁ ଖାଏମା ବଏଲା। ତ ଇଟା ମୁଇଁ ଛାଣୁଥିଲି ପକଡ଼ି। ଆଉ ଦେଖୁନ୍ କେନ୍ତା ହେଇଛେ ଯେ କମେଣ୍ଟ କରବେ। ଆକ୍ଚୁଆଲି ଇଥିରେ ଆଲୁ ଉଲା କିଛି ନା ପଡ଼ି, ଖାଲି ସାଧାଟା ଛନା ହେଇଛେ। ଆଉ ଫ୍ରେଣ୍ଡ, ଇଟା ମା କହେଲା ବାରିଆଡ଼ୁ ଯା ମିର୍ସିଙ୍ଗା ପତର୍ ଆନବୁ, ଚଟନି ବାଟମା। ତ ମୁଇଁ ଇଟା ଆସିଛେ ମିର୍ସିଙ୍ଗା ପତର୍ ନେଇ, ଯେନ୍ଟାକି ଚଟନି ବାଟବା ଲାଗି, ବ୍ରେଡ଼ରେ ଖାଇବା ଲାଗି ଚଟନି। ଆଉ ଇଟା ଦେଖୁନ୍, ସବୁ ଗଛ୍ ମାନେ ସୁଖା ରୁଖା ହେଇଯାଇଛେ ବେଲେ, ଖରାର ଲାଗି। ଆଉ ଆମର ପଇଡ଼ ଗଛ୍ ସେଟା ଥିଲା, ଯେନ୍ଟାକି ପଇଡ଼ ଗୁଟେ ବି ନାଇଁ ଫଲି। ତ ଫ୍ରେଣ୍ଡ, ଦେଖୁନ୍, ଆମର ଜଲଖିଆ ରେଡ଼ି ହେଇଗଲା, ଆଉ ଆମେ ହେଦେ ଖାଏମୁ। ଏଦି, ଏରେ ବାବୁ, ଏରେ ବାବୁ, କାଲି ବାବୁଲେ। ଜୁହାର, କେନ୍ତା ଅଛନ୍ ସଭେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ବି ସମସ୍ତେ ଘରେ ଅଛୁ। ଆଉ ଆଜିର ଗୁଟେ ନୂଆ ନୂଆ ସୁନ୍ଦର ଫ୍ରେଶ୍ ଭ୍ଲଗ୍‌କେ ଆପଣଙ୍କୁ ସମସ୍ତଙ୍କୁ ୱେଲକମ୍ ଜାଣୁଛେଁ। ମୁଇଁ ରୁବିୟା, ରୁବିୟା ସମ୍ବଲପୁରୀ ଭ୍ଲଗ୍‌ର ଆଉ ଗୁଟେ ନୂଆ ଫ୍ରେଶ୍ ଭ୍ଲଗ୍‌କେ। ଦେଖୁନ୍, ଆମର ବାବୁ ଗାଧିକିରି ମାମ୍ କରି ସାରଲାନ। ସାରଲୁନ ନା ମାମ୍ କରି? ମାମ୍ କରି ଚାଲୁନ ତୁଇ। ଆଉ ଗୁଟେ ଏଇଟା ଗାଧିକି ଆଇଲା। ତ ଫ୍ରେଣ୍ଡ, ଆମର୍ ଖାଇବା ଟାଇମ୍ ହେଲାନ, ଆଉ ଆମେ ଖାଇ ଯାଏସୁଁ। ଫେର୍ କଥା ହେମା ଖାଇ ସାରଲେ, ହଁ ନା? ଉଦାଟା ହେନ ଅଛି କେନ୍ ପାଣି? ଫ୍ରେଣ୍ଡ, ସେଟା ନିକେ ମୁଇଁ ବାବୁ ଖାଇ ସାରଲା ଆର୍ ତାହାକେ ଟିକେ ବାହାରକେ ବୁଲେଇ ଆନିଥିଲି। ଆର୍ ଏଟା ନିକେ, ଏକ୍ଚୁଆଲିରେ କହବାର୍ ଲାଗି ଗଲେ ମୁଇଁ ଭ୍ଲଗ୍ ଟିକେ ଷ୍ଟାର୍ଟ କରି ଯାଇଥିଲି, ଯେନ୍ଟାକି ନାଇଁ କରୁଥାଇ। ଆଉ ଫ୍ରେଣ୍ଡସ୍, ଦେଖୁନ୍ ଆମର୍ ଭାତରେ କାଣା କାଣା ହେଇଛେ ଯେ, ପଖାଲ୍ ଭାତ୍, ଆଉ କୁବି ଭଜା, ବାଇଗନ୍ ଭଜା, ଭେଣ୍ଡି ଭଜା, ଆଉ ପୋଟଲ୍ ଭଜା, ଆଉ ଏଇଟା ହେଇଛେ ପାତଲ୍ ଘଣ୍ଟା ଭଜା। ତ ଏଇଟା ହଉଛେ ଆମର୍ ଆଜିର୍ ଖାନା। ଏକ୍ଚୁଆଲି ନିକେ ଖରାର ଲାଗି ଶୁଖା ଭାତ୍ ଟିକେ ବି ଭଲ୍ ନାଇଁ ଲାଗବାର୍କେ, ତ ସେଥିଲାଗି ପଖାଲ୍ ଏଟା ଖାଉଛୁଁ ପ୍ରାୟ। ଆଉ ଏଟା ପଖାଲ୍ ଭାତରେ ଯେନ୍ ଭଲ୍ ଲାଗ୍ସି ନିକେ, ଖରା ଦିନେ ଶୁଖା ଭାତ୍ ବିଲକୁଲ୍ ବି ଭଲ୍ ନାଇଁ ଲାଗେ, ଖାଇ ବି ନି ହୁଏ। ଆପଣମାନକେ କେନ୍ତା ଲାଗ୍ସି ଯେ ତ କହି ନାଇଁ ପାରେ, ବାକି ମତେ ଭଲ୍ ନାଇଁ ଲାଗେ। ତ ଫ୍ରେଣ୍ଡସ୍, ଆମେ ଖାଇଦେସୁଁ, ଆଉ ଫେର୍ ଆଜି ଆଉ ଫ୍ରେଣ୍ଡସ୍, ଜଲ୍ଦି ଜଲ୍ଦି ଆମେ ଖାଇକିରି ଫେର୍ ଆମକେ ବାହାରବାର୍ ଅଛେ ବଏଲେ ଆଜି ଆମର୍ ଘରକେ ଯିମୁ। ଆଉ ଏଇଟା ତ ମୁଇଁ ମା ଘରକେ ଆସିଥିଲି। ଆଉ ଫ୍ରେଣ୍ଡ, ଦେଖୁନ୍, ଏବେକା ଆମର୍ ଗାଡ଼ି ବି ପଲେଇ ଆସ୍ଲାନ, ଆଉ ଆମେ ଗାଁରୁ ବାହାରି ବି ଗଲୁନ। ମଝିରେ ଆଉ ମୁଇଁ କିଛି ଭ୍ଲଗ୍ ସୁଟିଂ ଏକା କରି ନାଇଁ ପାରିଲି, ବଏଲେ ପ୍ୟାକିଂ ସବୁ ହେନ୍ତା କଲା ବେଲକେ ଏକା ଟାଇମ୍ ନାଇଁ ହେଲା, ଯେନ୍ଟାକି ମୁଇଁ ଆଉ ଏଥିରେ ଏଡ଼୍ କରି ନାଇଁ ପାରିଲି ଭିଡ଼ିଓ। ଆଉ ଏଇଟା ଛୋଟା ଗୁଟେ କରିଛେଁ, ବଏଲେ ମା ଘର ମଜା ତ ସରିଗଲା। ଏତେ ଦିନ୍ କିନି ପୁରା ପଢ଼ାପଢ଼ି କିଛି ନାଇଁ ହେଲା। ଏକ୍ଚୁଆଲି ଆମେ ନିକେ ପୁରା 15-16 ଦିନ୍ ରହିଲୁଁ, ବାକି ଜଣା ବି ନି ପଡ଼ଲା କି ଏତେ ଦିନ୍ ରହିଲୁଁ ବୋଲିକି। ଆଉ ବାବୁର୍ ଛୁଟି ପୁରା ଥିଲା କିନି, ଟିଉସନ୍, ସ୍କୁଲ୍ ସବୁ, ତ ସେଥିଲାଗି ଇଟା ଆସିକି ରହିଗଲୁଁ। ଏଇଟା ଥଣ୍ଡା ଲାଗ୍ସି, ଭଲ୍ ଲାଗ୍ସି। ଆଉ ପରେ ଆସିଲେ ବହୁତ ଗରମ୍ ହେସି ଗାଁରେ କିନି, ଲାଇଟ୍ ବି ଭଲସେ ନାଇଁ ରହେ। ତ ସେଥିଲାଗି ମୁଇଁ ବାବୁର୍ ଏକ୍ଜାମ୍ ସରୁନ୍ ସାର୍ ଏକା ପଲେଇ ଆଏସି। ଆଉ ଫ୍ରେଣ୍ଡ, ଆମେ ଯାଏସୁଁ ଘରକେ, ଆଉ କାଲିଠାନୁ ଆପଣମାନେ ଭ୍ଲଗ୍ ଗାଁ ସେନୁ ଦେଖିବେ। ଆଉ ବହୁତ ସୁନ୍ଦର ଶାଢ଼ୀଟେ ଆନିଛେଁ, ସେଟା ବି ଦେଖାମି। ତ ଫ୍ରେଣ୍ଡ, ମୁଇଁ ରହୁଛେଁ, ନମସ୍କାର, ବାଏ ବାଏ।